ଆଜି ମିଟିଂ କରବାର୍ ଲାଗି ଚାଷୀ ନି ମିଲୁଥନ୍ ଯେ ଗୁଟେ ବିହାଘର ନିକେ ମୁଇଁ ପହଞ୍ଚି ପଡ଼ିଥିସି। ତ ହେ ଗାଇସ୍, ଆଜି ସକାଲୁ ତ ମିଟିଂ ହେଇ ନି ପାରେ, ଲେକିନ୍ ମୁଇଁ ସନ୍ଧ୍ୟା ଟାଇମରେ ବାହାରି ପଡ଼ିଥିସି ଗୁଡ଼ଭଙ୍ଗା ଗାଁରେ ମିଟିଂ କରବାର୍ ଲାଗି। ଫିଲହାଲ ତ ମୁଇଁ ଗାଁ ଭିତରକେ ପଲେଇ ଆସି ଆଉ ସବୁ ଚାଷୀ ମାନକେ ଗୁଟେ ଜାଗାରେ ବସେଇ ପକାସି। ତାରପରେ ଆମର ଯେନ୍ ପ୍ରଡକ୍ଟ ଅଛେ, GNR Bhima 115 ଦିନିଆ ହାଇବ୍ରିଡ, ଚାଷୀ ମାନକେ ମୁଇଁ ଭଲସେ ବୁଝେଇ ପକାସି। ଫିଲହାଲ ତ ମିଟିଂ ସାରି ଦେସି ଆରୁ ଇ ଜାଗାରେ ଯେତେ ଚାଷୀ ଥିସନ୍ ସମସ୍ତଙ୍କୁ ମୁଇଁ କମ୍ପାନୀ ବ୍ୟାଗଟା ଦେଇ ଦେସି। ଯେନ୍ତା କି ଇନୁ ମିଟିଂ ସରସି କି କନ୍ଦେନଝୋଲା ଗାଁକେ ମୁଇଁ ପହଞ୍ଚି ପଡ଼ସି ମିଟିଂ କରବାର୍ ଲାଗି। ଫିଲହାଲ ତ ମୁଇଁ ଭିତରକେ ଯାଏସି ଆଉ ଦେଖସି କି କିଛି ଲୋକ ଜାଗାରେ ମିଟିଂ କରବାର୍ ଲାଗି ବସିଥିସନ୍। ଯାହାର ଘରେ କି ମ୍ୟାରେଜ କରାସନ୍, ଗାଁର ମୁଖ୍ୟ ଲୋକ ମାନକୁ ଡାକି କରି ରୀତି ରିବାଜ ହିସାବେ ମିଟିଂଟେ କରସନ୍। ଭିତରୁ ମୁଇଁ ପଲେଇ ଆସି ଆରୁ ଆମର କମ୍ପାନୀ ବ୍ୟାନରଟା ଇଟା ଗଦାରେ ମୁଇଁ ବାନ୍ଧି ଦେସି। ଯେନ୍ତା କି ଭିତର ଆଡ଼ର ମିଟିଂ ସାରସନ୍ କି ଇଆଡ଼େ ମୋର ମିଟିଂ ଷ୍ଟାର୍ଟ କରିକି ପ୍ରଡକ୍ଟଟା ପ୍ରଚାର କରି ପକାସି। ଫିଲହାଲ ତ ଚାଷୀ ମାନକେ ଦେବାର୍ ଲାଗି ବେଗ ସରି ଯାଇଥିସିନ ବେଲେ ଥଣ୍ଡା ପେପ୍ସି 8 ଲିଟର ଘିନସି ଆରୁ ଇ ଜାଗାରେ ଯେତେ ଚାଷୀ ଥିସନ୍ ସମସ୍ତଙ୍କୁ ମୁଇଁ ପିଇବାର୍ ଲାଗି ଦେସି। ଫିଲହାଲ ତ ସବୁ ଚାଷୀ ମାନକୁ ଦେଇ ସାରଲା ପରେ ଇ ବବା ସାଙ୍ଗେ ମୁଇଁ ବସି ପଡ଼ସି। ମିଟିଂରେ ରଡ଼ି ରଡ଼ି ମୋର ଟଣ୍ଟି ଶୁଖି ଯାଇଥିସିନ, ତ ଇ ବବା ସାଙ୍ଗେ ମିଶିକରି ଥଣ୍ଡା ମୁଇଁ ପିଇ ପକାସି। ଫିଲହାଲ ତ ଇଆଡ଼େ ମ୍ୟାରେଜ ହଉଛେ ବେଲେ ତାକର ରିଲେସନ ଲୋକମାନେ ଗାମଛା ଗୁଟେ ଧରିକରି ଇଆଡ଼େ ବିହାଘର ଆସିଥିସନ୍। ଦେଖା ହେମା କାଲିର ଭିଡିଓରେ ଆଉ ଗୁଟେ ଗାଁର ଅନ୍ୟ ଚାଷୀ ମାନକର ସାଙ୍ଗେ। ଭିଡିଓଟା ଯଦି ଭଲ ଲାଗଲା ବେଲେ ଲାଇକଟେ, ସବସ୍କ୍ରାଇବଟେ କରବେ।